ଆଜ୍ ବନାମା ମାଛ୍ ତରକାରୀ। ତ ଜୁହାର୍, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍, ଆପଣମାନେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଆର୍ ଛୋଟ୍ ମାନକେ ମୋର୍ ତରଫରୁ ବହୁତ୍ ପ୍ୟାର୍। ତ ଆଜି ମାଛ୍ ଆନିଥିଲେ, ଆଜି ସଣ୍ଡେ, ରବିବାର ଦିନ। ତ ମାଛ୍‌କେ କାଣା କଲି କି ହଲ୍ଦି ଆଉ ନୁନ୍ ଦେଇକିନା ମାଛ୍ ଧୁଇ ଧୁଆ ଦେଇକିନା ଏଟା ହଲ୍ଦି ଆର୍ ନୁନ୍ ଦେଇକିନା ସେଟାକେ ମାଛ୍‌କେ ଫ୍ରାଏ କରିଦଉଛେଁ। ମାଛ୍‌କେ ଆଗେ ଭାଜି କରି ରଖିଦେମି। ମାଛ୍ ତ କେନ୍ତା କେନ୍ତା ରାନ୍ଧସନ୍ ସମସ୍ତେ ଜାନିଛ, ସେ ଗୁଟେ ଷ୍ଟାଇଲ୍ ଏକା। ତ ସୁର୍ଷୋ ଦେଲେ ବି ଭଲ୍ ଲାଗ୍ସି, ବାକି ଆମେ ସୁର୍ଷୋ ନି ଦେଇନ, ସେଥିର୍ଲାଗି ମୁଇଁ ଲେସୁନ୍, ପିଆଜ୍ ଆର୍ ଅଦାକେ ବାଟି କରି ରଖିଦେଇଛେଁ। ତାର୍ ପଛେ ପାତଲ୍ ଘଣ୍ଟା ବି ଗ୍ରାଇଣ୍ଡିଙ୍ଗ୍ କରି କରି ରଖିଦେଲେ ଭଲ୍ ହେସି ନା। ତ ଗ୍ରାଇଣ୍ଡିଙ୍ଗ୍ କରି କରି ଏକା ମୁଇଁ ଲଗାସି, ଯେନ୍ଥି ବି ଗ୍ରାଇଣ୍ଡିଙ୍ଗ୍ କରି କରି ଲଗାଦେଲେ ବହୁତ୍ ଟେଷ୍ଟ ବି ଲାଗ୍ସି ପାତଲ୍ ଘଣ୍ଟା। ତ ଦେଖୁନ୍, ବାଟି ବୁଟା କିନା ସବୁ ରଖିଦେଇଛେଁ, ଆଉ ମାଛ୍ ଭଜା ବି ସବୁ ହେଇଗଲାନ। ତାର୍ ପଛେ ଦେଇଦେମା ମସଲା ଯେନ୍ ବାଟିକିନା ରଖାହେଇଛେ। ତ ତେଜ୍ ପତର୍ ଦେଇଦେନି, ତାର୍ ପଛେ ଦେଇଦେନି ମସଲା। ଦେଖୁନ୍, ସବୁ ମସଲା ଦେଇଦେନି, ବାଟ୍ଲାଟା ବି ଦେଇଦେନି। ତାର୍ ପଛେ ପାଣି ମରିଗଲା କେ ଇନେ ଦେଇଦେମା, ଯେନ୍ ବଟା ହେଇକରି ପାତଲ୍ ଘଣ୍ଟା ଅଛେ ସେଟାକେ ଦେଇଦେନି। ତାର୍ ପଛେ ଯେନ୍ କମ୍ ହେବା ପାତଲ୍ ଘଣ୍ଟା ବୋଲି ଆଉ ଗୁଟେ ପାତଲ୍ ଘଣ୍ଟା କାଟିକରି ରଖିଦେଇଥିନି, ସେଟା ବି ଦେଇଦେନି। ତାର୍ ପଛେ ଦେଇଦେନି ନୁନ୍। ଦେଖୁନ୍, ଇଟା ଟିକେ ଢାବି କରି ରଖିଦେମା, କାଏଁ ପାତଲ୍ ଘଣ୍ଟା ବିଲିଯିବା। ତାର୍ ପଛେ ଦେଖୁନ୍, ପାଣି ମରିଗଲା କେ ସେନେ ପାଏନ୍ ଦେଇଦେନି। ଦେଖୁନ୍, ଇଟା ଝୋଲ୍ ବି ହେଇ ଆସ୍ଲା। ତାର୍ ପଛେ ମାଛ୍‌କେ ଇନ ପକେଇ ଦଉଛେଁ। ମାଛ୍ ହେଇ ଆସ୍ଲା, ଡବକି ଯାଇଥିଲା, ତ ଇନେ ମାଛ୍‌କେ ଦେଇଦେନୁ। ଦେଖୁନ୍, ମାଛ୍ କେତେ ବଢ଼ିଆ ଦିଶୁଛେ ନା, ଟେଷ୍ଟି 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 ବି ଲାଗୁଥିବା। ମୁଇଁ ତ ମାଛ୍ ନାଇଁ ଖାଏ, ବହୁତ୍ ଦିନ୍ ହେଲା ମାଛ୍ ନାଇଁ ଖାଏବାର୍ ନୁ ଛାଡ଼ି ଦେଇଛେଁ। ତ ଦେଖୁନ୍, ତରକାରୀ ବି ରେଡ଼ି ହେଇଗଲା ଆମର୍ ମାଛ୍ ତରକାରୀ। ଟିକେ ଜଷ୍ଟ ଛାଡ଼ିଦେମି 5 ମିନିଟ୍ ଲାଗି, ଟିକେ ଡବକିବା, କାଏଁ ହେଲା ଜହ ଡବକି ଗଲେ ବି ବିଲି ଯାଏସି ନା, ତ ମାଛ୍ ଭଲ୍ ନାଇଁ ଲାଗେ। ତ ଦେଖୁନ୍, ଆମର୍ ତରକାରୀ ବି ରେଡ଼ି ହେଇଗଲା। ଦେଖୁନ୍, ତରକାରୀଟା।